ତ ଗାଇସ୍, ହାଲତ ବେଣ୍ଡ ହେଇଗଲା ହୋ, ଓମ୍‌କେ ଜଗିଛୁ ଖାଲି। ତ ଗାଇସ୍, ଯେନ୍ ଭିଡ଼ ଯେ ନାଇଁ କହନା। ଦେଖ ଇଆଡ଼େ, ପୁରା ଇଆଡ଼େ ଦେଖ ବୋଇଲେ ଦେଖୁଛ ତ ଯାହାକେ ଯେତେ ପୁରା। ବେଲେ ଆମକୁ ଓମ୍ ଡାକିଥିଲା, ସେଥିଲାଗି ଆଇଥିଲେ, ନାଇଁ ତ ନାଇଁ ହେଇଥିତୁ। ସ୍ଲୋ। ହଁ, କରୁଛେ। ଚଲା, ଚଲା, ଚଲା। ତ ଗାଇସ୍, ଇଛେନ୍ ମୁଇଁ ଗାଧେଇ ଯାଇଥିଲି, ଆଉ ଏବେ ଯାଉଛେଁ ଭାଇ, ଯାଇକିନା JCB ନେ ପେନ୍ ପୁନା ଟିକେ ମାରବାର୍ ପଡ଼ବା, ଆଉ ଆମର୍ ଗାଁନେ ଏକା ଚାଲିଛେ JCB ବୋଲନେ। ତ ଗାଇସ୍, ଏବେ ଘର୍ ତ ପହଞ୍ଚଲି, ଆଉ ଆମର୍ JCB ଆଗାଡ଼େ ଅଛେ, ଦେଖ ଏଟା। ତ ଏନେ ପେନ୍ ପୁନା ମାରବାର୍ ପଡ଼ବା, ତାପରେ ଯାଇକିନା ବେଲେ ପେନ୍ ପୁନା ମାରମି, ତାପରେ ଗ୍ରୀସ୍ ମାରମି। ଆମେ ତ ଗାଧେଇ ଯାଇଛେ, ତା ନାଇଁ ହେବାର୍ ତା। ତ ସେଥିର୍ ଲାଗି ବେଲେ ଟାଇମ୍ ଟେବଲ୍ ବି ନାଇଁ ଦେଇ ପାରବାର୍ ନା ଭିଡ଼ିଓ ବନାବାର୍ ଲାଗି, ନାଇଁ ହେଲେ ରୋଷ୍ଟିଂ ଗୁଟେ ଗୁଟେ ଛାଡ଼ମୁ ଏନ୍ତି ଭାବୁଥିଲି। ତ ବ୍ଲଗ୍ ବି ସୁଟ୍ ନାଇଁ କରି ପାରବାର୍, ରୋଷ୍ଟିଂ ବି ସୁଟ୍ ନାଇଁ କରି ପାରବାର୍, କିଛି ବି ନାଇଁ କରି ପାରବାର୍। ତ ଚାଲ ଭାଇ, ଆଜି ରୋଷ୍ଟିଂ ଗୁଟେ କରି ଦେଖମି, ନାଇଁ ତ ତାର୍ ଲଭ୍ ଷ୍ଟୋରି ଟିକେ କହେମି। ତ ଯେନ୍ଟା ବି କରିଦମା, ଆଡ଼େ କରିଦେଇଛେ, ସରି ହେଲା, ଯେନ୍ଟା ବି କରିଦମା। ତ ଗାଇସ୍, ଏବେ ଯିମା, ଟିନି ଧରଲି, ଆଉ ଏବେ JCB start କର୍ମା ଭାଇ, ଆଉ ନଲଚୁଆଁ ଲଗେ ଯିମା, ଚାଲ। ତ ଗାଇସ୍, ଏଛେନ୍ ପେନ୍ ମାରମା, ଚାଲ। ମାନେ ପେନ୍ ମାରୁଛନ୍ ଭରତ ଆଉ ଆମର୍ ଭଞ୍ଜା ଗୁଟେ, ଦୁଇ ଲୋକ୍। ଓଏ, ଫୁଲ୍ ମାର, ଫୁଲ୍ ମାର, ମାର ରେ, ପେରୁ। ହେଲା, ହେଲା, ହେଲା। Oh my God. ପେରୁ ମାଝିକେ ଏଟା ଗିରିଶ ମାରୁଛେ। ଆନେ ଟିକେ ଆନ ରେ, ଆନେ ଟିକେ ଆନ ମୋଟୁ। ହେଲା, ହେଲା, ମାରଲା। ମାରୁଛୁ କାକା? ମାର, ମାର, ମାର। ବାହାରଲା, ବାହାରଲା, ରହ। ଏ, ଗିରିଶ କେଡ଼େ ଖନ ବାହାରିଛି। ମାର। ହେଲା, ହେଲା। ମାର। ହଁ, ହେଲା। ମାର। ମାର ଆର୍ ଗୋଟେ ଥର। ହେଲା। ମାର। ମାର। ତ ଗାଇଜ୍, ଇଛେନ୍ ଏକା ଗିରିଶ ମାରବାଟା ସରଲା ହୋ। ଆଉ ବୋଇଲେ ମୋଟୁ ଆଉ ଆମର୍ ଭଞ୍ଜା କିନା ପେନ୍ ପୁନଉଛନ୍, ଆଉ JCB ନେ ନେବାର୍ ଲାଗି। ଲଦ୍ ଉପରେ ଲଦ୍। ତ ଗାଇଜ୍, ଇଛେନ୍ ଡିଜେଲ ଆନିକିନା ଆଇନୁ। ଆଉ ଆମର୍ ଗାଡ଼ିଟା ବୋଇଲେ ଭଲିଆ ବୋର୍ଲି ପାସେ ଏକା ଚାଲିଛେ, ଦେଖିଥିବ। ବୋଇଲେ ଏଟା ହେଲା ଆମର୍ ଯେନ୍ ଭଲିଆ ଖେଳୁଥିନୁ ସେ ଜାଗା ଏଟା। ତ ଏଇ ଲଗେ କାମ ଚାଲିଛେ କମଲାବାରୀଟା ଗୁଟେ। ଆଉ ଏଇଟା ଡିଜେଲ ଜାରେ ଏବେ ଜଷ୍ଟ ଆନିକିନା ଆଇଲୁ। ଆଉ ଗଲାଟା ବି ନାଇଁ ଦେଖେନ୍ ନା। ବୋଇଲେ ନାଇଁ କହନା ହୋ, ଯେନ୍ ପାସେ ଖରା ଦଉଛେ ନାଇଁ କହନା, ପୁରା ମୁଡ୍ ଖରାପ ହେଇଯିବା। ତ ଗାଇଜ୍, ଆମର୍ ବେଲେ ଏ ଲୋକର୍ ଭେଲୁଆ ବଗିଚା ନ ଭେଲୁଆ ସରିଗଲାନ, ବେଲେ ସବ୍ ଝାରି ଝୁରା ଦେଲେ ହୋ, ଆଉ ବେଲେ ଧୁକା ଗରଲ ବି କଲା, ତ ସେଥିର୍ ଲାଗି ପୁରା ଝଡ଼ି ଝୁଡ଼ା ବି ଯାଇଛେ। ଦେଖ, ବେଲେ ସବ୍ ଆଁଟି ଲାଗି ଏକା ସବକେ ଏଇଟା କରିଦେଲୁନ। ଆଉ ଏବେ ଯିମା ଆଗାଡ଼େ। ଦେଖୁଁ, ଏନ ଗୁଟେ ଖନେ ଅଛେ କି କେନ୍ତା ଯେ, ନାଇଁ ନା ହୋ। ଗୁଟେ ଖନେ ଖାଲି ପେମୁ ଏନ୍ତି ଛୋଟିଆ ଛୋଟିଆଟା। ନାଇଁ ପାଛଲା ଏଟା ମାନେ ଦେଖୁଛ ତ। ଆଜିଠାରୁ କଣ୍ଟିନ୍ୟୁ ବ୍ଲଗ୍‌କେ ଅପଲୋଡ଼ କର୍ମା ଭାବିଛେଁ ମୁଇଁ ତ। ଯାହା ବି ହଉ, 6 ମିନିଟ୍ ହଉ, 5 ମିନିଟ୍ ହଉ, ଯାହା ବି ହଉ, ପୁରା ବ୍ଲଗ୍ ଡେଲି ଅପଲୋଡ଼ କର୍ମା। ତ ଚଲ, 2 ଦିନେ ଗୁଟେ ବ୍ଲଗ୍ ଆଏବା। ଆଉ ନିହାତି ଏଡ଼ିଟ୍ ଫେଡ଼ିଟ୍ କରବାର୍ ଲାଗି ମୁଇଁ କଦରେ ଦେସି, ତ ଏଥର ନାଇଁ କଦରେ ହେନା ଭାଇ, ଡେଲି ଅପଲୋଡ଼ କର୍ମା ଚଲ। ଖରା ଯେନ୍ ହିସାବେ ଦଉଛେ ନାଇଁ କୁହନା ଭାଇ, ମାର୍ ବୟା ହେଇଯିବା ଗୁଟେ ଲୋକ୍। ପୁରା ବାହାରକେ ଯେନ୍ ବାହାରବା ତାର ମୁଆଁ ପୋଡ଼ି ଯିବା ଭାଇ। ଘର୍ ତରା ତରା ଚାଲିଛେ ଗୁନି ଏତକର୍ ଅଛୁ, ନାଇଁ ହେଲେ ତ ଆର୍ ପୁରା ବେଶୀ ଗୁଲଗୁଲା ହେଇଯାଏସୁଁ ଅଲଗା ଜାଗା ନ ଥିଲେ। ତ ଦେଖ, ଫିଲହାଲ ତ ଏଟା କେନ୍ତା ଲାଗ୍ବା ଯେ, କାଞ୍ଚା ଅଛି, କାଞ୍ଚା। ଆରେ ୟାର, ଦେଖ, ସବ୍ ସରିଗଲା ଭାଇ। ଏ ବର୍ଷ ଆଉ ନାଇଁ ନା। ସେ ଏନ ଅଛେ, ଏଇ ଆଗଡ଼ ଯେନ୍ ଭେଲୁଆ ଗଛ ନେ ଭେଲୁଆ ଅଛେ ଭଲିଆ ଲାଗ୍ସି, ଲେକିନ୍ ଏନ ପତେଙ୍ଗା ଜ୍ୟାଦା ଅଛେ। ଏବେ ଆମର୍ ଖାନା ଖାଇ ଯିବା ଟାଇମ୍ ହେଲାନା ଭାଇ, ତ ସେଥିର୍ ଲାଗି JCBକେ ଶୀତଲା ତଲେ ରଖିଦେମା। ତ 1 ବାଜବା, 1କେ 2-3 ବଜା ଆଡ଼କେ ଆମା JCB ଲକେ। ନା। ଉପରେ ଅଛେ। ଆଛନ୍ କେ ଲାଲ ତ। ହେଁ? ନୁନ୍ ମରିଚ ଖାଇମୁ, ଆନୁ ଆରେ। ଏଇ, ଏ ଦେ। ଦେଖ କେନ୍ତା ହେଇଛେ। ପେରେ। ଚାଲ, ଏବେ ଗୋଡ଼ ହାତ ଟିକେ ଧୋଇମା, ତାପରେ ଖାନା ପିନା କର୍ମା ଭାଇ। ଆଉ ଫିର୍ ଥରେ ଯିବାକେ ପଡ଼ବା ସେ ଜାଗାକେ, ବେଲେ JCB ଲଗେ ଯିମା। ଆଉ ଯେନ୍ ପାସେ ଖରା ଦଉଛେ ନାଇଁ କୁହନା, ଦେଖ ଉପରେ ସୂର୍ଯ୍ୟ ଦେବତା ତ ପୁରା ରାଗି ଯାଇଛନ୍ ରେ ଭାଇ। କେଁ କରବ? କେଁ 10 ଟଙ୍କାରେ? ହେଁ? ହଁ, ଦେଇଦେବୁ 10 ଟଙ୍କା। आज खाने में है ପେଜ ଆଉ ଆଲୁ ଭଜା। ଭାଇ, ଖରା ଗୋଟେ ବୁଡ଼େଇ ଦେବା ହୋ ମାରନ୍। ଖାଲି ଆମର ଏଟା ମଉଲ ଗଛ, ଏ ମଉଲ ଗଛ ତଲେ ଏକା ଯାଉ, ଛାଇଁ ଛୁଆଁ ଟିକେ ଅଛେ, ଭଲସେ ଆରାମସେ ବସଲେ ବି ଟିକେ ଭଲ ଲାଗୁଛେ ହୋ, ଏବାଟେ ଥଣ୍ଡା ହାୱା ଆଉଛେ। ଆଉ ଖରା ତ ମୁଡ୍ ଖରାପ କରିଦେବା ଭାଇ, କେନେ ଚିନି ହେବାର୍। ଏବେ ତ JCB ଆଡ଼େ ଯିବାର୍ ପଡ଼ବା ନା। ତ ଏବେ ମକେ ପାଣି ଆନି ଯିବାକେ ପଡ଼ବା। ବେଲେ ପେନ୍ ଜାର୍‌କେ ଆମେ ଛାଡ଼ିଦେଲୁ ଏ ଜାଗା ଭଲିଆ ଗଛ ତଲେ ଛାଡ଼ି ଦେଇଛେ। ବେଲେ ଘରକେ ନାଇଁ ନା କିନି। ତ ଏବେ ଯିବାର୍ ପଡ଼ବା କମଲାଗଡ଼କେ ପେନ୍ ଆନି। ତ ଖରା ଟିକେ ଟିକେ କରଛେ, ଆଉ ବାଦଲିଆ ପାଗ ବି ଟିକେ ଟିକେ ହଉଛେ ଗଲାନୁ। ଓ, ଧୁକା ବି ଟିକେ ଟିକେ ହଉଥିଲା ଯେ, ଏବେ ଆମ୍ ଖାଇଦେଲେ ଭଲ୍ ହେତା ବୋଲନୁ, ବେଲେ ପଡ଼ବା ଆମ୍। ତ ଫେର୍ ଚଲ, ନବୀନ ମାମୁ କହିଥିଲେ ଯିବାର୍ ପଡ଼ବା ତାକର୍ ଲଗେ। ତ ଆମ୍ ଖାଇ ଆସ ଭଞ୍ଜା ବୋଲିଥିଲେ, ତ ଯିମା ସେଇ ଜାଗାକେ ବି ଯିମା ଚଲ। ପହଲା ପାଣି ଆନିଦେମା ତ। ତ ଗାଇସ୍, ଚଲ, ପାଣି ଆନିକିନା ଆସ୍ଲି ହୋ। ଆଉ ଏବେ ଯିମା JCB ଠାନ୍‌କେ କାମ୍ ବି ଷ୍ଟାର୍ଟ ହେବା ବୋଇଲେ ଷ୍ଟାର୍ଟ କରିଦେଲନ। ଆଉ ଚାଲ, ଏଟା ପାଣି ଦେଇଦେମା। କେନ୍ତି ଅଛି? ସାର୍, ସୁଟିଂ ତ କରୁଛେଁ। ତ ଗାଇଜ, ଏଇଟା ଦେଖ, ମାମୁଁ ଘର ଆମ୍ ଗଛ୍। ଆଉ ଆମ୍ ତ ହେଇଛେ, ହେଲେ ନାଇଁ ପାଚବାର୍ ତ ବୋଲନୁ, ଗୋଟେ ଗୋଟେ ପାଚିଛେ। ଆଉ ଚଲ, ଆମ୍ ଗଛ୍ ତଲେ ରେଷ୍ଟ କରିଛନ୍, ଦେଖୁଛ ତ। ତାକର ଉଛନା ଭିଡ଼ଟା ହେ। ତମର ଉଛନା ଦେଖୁଛେଁ। ତ ଗାଇଜ, ସେಟ್‌କେ ଆସିଛେ, ହେଲେ କମ୍ ହେଇଛେ। ଗୋଟେ ଖନେ ଦେଖୁଛ ତ, କମ୍ ହେଇଛେ। ସେଆଡ଼େ ବାକି ଜାଦା ଆସିଛେ, ସେ ରାସ୍ତା ସାଇଡ୍ ଆଡ଼େ। ତ ଗାଇଜ, ଇଛନ୍ ଜଲବା ଗୋଟେ ଦେଖୁଛେ, ଚାଲ, ମୁଇଁ ଖାଇ ବସିଛେ। ଆଉ ଏନା ଦେଖ, ମୂଷା ଏ ଘର ପୁରା ବୋଡ଼ିକେ ନେଇଯାଉଛନ୍, ହେଲେ ମକେ ବୋଡ଼ି ନି ଦେବାର, ବୁଝଲ ତ। ମୂଷା ବେଟି ନେଇଯାଉଛେ ବୋଡ଼ିକେ, ଏଦେ ଦେଖ, ଏନ ଅଛି। ଏଦେ, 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 ବୋଡ଼ିକେ ନେଇଯାଉଛେ, ଦେଖୁଛ ତ। ବାକି ମକେ ବୋଡ଼ି ଖାଇବାର୍ ଲାଗି ନି ଦେବାର। ଦେଖ, ଖାଲି ଇ ଶାଗ୍ ଦେଇଛନ୍, ଦାଏଲ୍ ଆଉ ତରକାରୀ ଶାଗ୍। ଆଉ ଏନେ ବୋଡ଼ି ଲୁକେଇକିନା ରଖିଛନ୍। ମୁଇଁ ମୂଷାଟା ଦେଖିଲି, ଆଉ ମୂଷା ବେଟି ନଉଥିଲା। ଆଉ ଚାଲ ଏବେ ଯାଏସି। ତ ଗାଇଜ, ଏବେ ଏକା ଜଷ୍ଟ ଆମର୍ JCB ଆସଲା ହେତେ। ଏଇ, ବୋଡ଼ି ଲୁକେଇଛ ଆର୍ କାଁ ହେଲା ନି ଦେବାର ଆଡ଼େ? ହଁ, ମୂଷା ବେଟି ନଉଛେ ଏବାଟେ ଯେ ଭଲ୍। ତ ଗାଇଜ, ଏବେ ଭଲ୍ ହେଇଗଲା, ଭିଡ଼ିଓ ଆଗାଡ଼େ ନି ଆସେ ବୋଲଛନ୍, ତ ସେଥିର୍ ଲାଗି ଆଜି ବୋଡ଼ି ଶାଗ ମୋର୍ ଖାଇବି। ଗୋଟେ ଜଣ ସବ୍ ବୋଡ଼ି। ଦେଖୁଛୁ ତ, ସମିତା ନାୟକ ପୂଜା କୋଠରୀ ଆଡ଼େ ଏଟା। ଆମର୍ ଭଗବାନ ନାଇଁ ଖାଇଦେବା ତ। ମୂଷା ଖାଇ ଦଉଛେ ଆଡ଼େ ବୋଡ଼ି ମନକେ। ତ ଗାଇଜ, ଇଛନ୍ ଖାନା ପିନା ସରଲା, ଆଉ JCB କେ ଯାନ ରଖିଦେଇଛନ୍। ତ ରାତ ବି ହେଇଗଲା। ପଡ଼, ପଡ଼, ମାର ଖାଇବୁ ନାଇଁ ହେଲେ। ତ ଆମର୍ ବ୍ଲଗ୍ ଏତ୍କି ଥିଲା, ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରିଦେବ, ଆଉ କମେଣ୍ଟ କରବାକେ ନାଇଁ ଭୁଲବ। ତ ଆର୍ ଗୁଟେ ନେକ୍ସଟ ବ୍ଲଗ୍ ନେ ମିଲମା, तब तक के लिए टाटा, बाय बाय, गुड नाइट।